ନମସ୍କାର, ମୁଇଁ ହଉଛେ ଝଙ୍କାର ମେହେର। ଆଜ୍ ଆମେ ଜାଣମା ମା ପାଠୁଙ୍କର ଝାରବଲ ବିଷୟରେ ବା ଯେନ୍ଟା ଆମେ ନବମୀ ବଲ ବା ବଲ ଯାତ୍ରା କହୁଛୁଁ, ସେ ବିଷୟରେ। କେନ୍ତି ଲାଗି ଏ ଯାତ୍ରା କରାହେସି, ଏ ଯାତ୍ରା କରବା ତାର ମାନେ କାଣା ଅଛି, ତାର ଭିତରେ ରହସ୍ୟ କାଣା ଅଛି, ଆଜି ଆମେ ସେ ବିଷୟ ଜାଣମା। ଯେନ୍ମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ପହଲା କରି ଏଇଛନ୍, ଦେଖୁଛନ୍, ଗୋଟେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଯଦି ଭଲ ଲାଗଲେ ଆଗ୍କେ ସେୟାର କରିବେ, ବିଶେଷ କରି ଲାଇକ୍ ଟିକେ କରିବେ ଆର୍ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ତ ଚାଲୁ ଜାଣମା କେ ଯେ ଝାରବଲ ବିଷୟରେ, ଯେ କେନ୍ତା କରି ଝାରବଲଟା ଆରମ୍ଭ ହେଲା। ତ ଚାଲୁନ୍ ଜାଣମା। ଏଇ ଯାତ୍ରାଟା ହଉଛେ, ଏଇ ଝାରବଲ ଯାତ୍ରାଟା ହଉଛେ ମା ପାଟଣୀଙ୍କର ଆବିର୍ଭାବ ହେବାର ଠାନୁ ଘଟଣାଟା ଯୋଡ଼ିକିରି ଅଛି। ମା ପାଟଣୀଙ୍କର ଆବିର୍ଭାବ ହେବାର ଯେତେ ବର୍ଷ ହେଇଗଲା, ଏଇ ଝାରବେଲ କରବାର ବି ଯେତେ ବର୍ଷ ହେଇଗଲା। ରାଜା ମାଧବଚନ୍ଦ୍ର ଠାରୁ ଖ୍ରୀଷ୍ଟପୂର୍ବ 54 ସାଲରୁ ଏ ଯାତ୍ରାଟା ହେଇ ଆସୁଛେ, ଏ ପରମ୍ପରାଟା ହେଇ ଆସୁଛେ। ଦଶହରା ମାସେ ଦୁଇଟା ଯାତ୍ରା ହେସି। ଗୋଟେ ହଉଛେ ଝାରବେଲ ଆର୍ ଗୋଟେ ହଉଛେ ନମୀ ବେଲ ବା ଯେଟା ଆମେ ବଲ ଯାତ୍ରା କହୁଛୁ। ଝାରବେଲ ଯାତ୍ରାଟା ଦଶହରା ମାସର ଅମାବାସ୍ୟାର ଆର ଦିନ, ଯେଟା ମହାଳୟା ପଡ଼ୁଛି ତାର ଆର ଦିନ, ଯେଟା ପ୍ରତିପଦା କହୁଛୁ, ସେଦିନ ଝାରବେଲ ଯାତ୍ରାଟା ହେସି। ଝାରବେଲ ଯାତ୍ରା କରବାର ମାନେ ହଉଛେ, ଯେହେତୁ ମା ରାଜାକେ ଗୋଟେ ବଚନ ଦେଇଥିଲେ, ସେ ମାଙ୍କର ବଚନ ଲାଗି ପ୍ରତ୍ୟେକ ବର୍ଷ ଏ ଯାତ୍ରାଟା କରାହେସି, ଏ ଝାଡ଼ୁ ଯାତ୍ରାଟା କରାହେସି ଆର୍ ମାକେ ନିମନ୍ତ୍ରଣ କରାହେସି। ଯେତେବେଳେ ରାଜା ମାଧବଚନ୍ଦ୍ର ଜଙ୍ଗଲକେ ଯାଇଥିଲେ, ସେନ ମାକେ ଦର୍ଶନ କରିଥିଲେ ଆଉ ଏ ପାଟଣାଗଡ଼ ଇଷ୍ଟ ଦେବୀ ହେବାର୍ ଲାଗି ମାକେ ବିନତି କରିଥିଲେ। ତ ସେନ ମା ପହଲା ଅସ୍ୱୀକାର କରିଦେଇଥିଲେ, ଯେହେତୁ ମୁଇଁ ଜଙ୍ଗଲର ଦେବୀ ଆ ଜଙ୍ଗଲରେ ରହିମି, ନଗରରେ ନି ରହେ ବୋଲିକରି। କିନ୍ତୁ ପରେ ରାଜାଙ୍କର ହାରି ଗୁହାରି କଲା ପରେ, ରାଜାଙ୍କର ଭକ୍ତି ଦେଖିକରି, ତାଙ୍କର ମାତୃବତ୍ସଲ୍ୟ ଭାବନା ଦେଖିକରି ସ୍ୱୀକାର କରିଥିଲେ ଆଉ ପାଟଣାଗଡ଼ ଇଷ୍ଟ ଦେବୀ ହେଇଥିଲେ। ସେ ଟାଇମ୍କେ ମା ରାଜାକେ ଗୋଟେ ବଚନ ଦେଇଥିଲେ। ରାଜା, ତୁଇ ଯେହେତୁ ତୋ ନଗରକେ ନେବାର୍ ଲାଗି ଇଚ୍ଛା ପ୍ରକାଶ କରିଥିଲୁ, ସେଥିଲାଗି ମୁଇଁ ତୋତେ ବଚନ ଦଉଛେ ଯେ ପ୍ରତ୍ୟେକ ବର୍ଷ ଆଶ୍ୱିନ ଶୁକ୍ଳ ନବମୀ ତିଥିରେ ଗୁଟେ ମଣିଷର ଦିହେଁ ବା ଗୋଟେ ବରୁଆର ଦିହେଁ ଯାଇକରି ତୋ ନଗରକେ, ସେନ ତୋ ନଗରବାସୀକେ ଦର୍ଶନ ଦେମି, ସମସ୍ତଙ୍କ ହାରି ଗୁହାରି ଶୁଣମି, ସମସ୍ତଙ୍କର ଦୁଃଖ କଷ୍ଟ ଦୂର କରମି। ଆର୍ ସେ ବଚନ ଲାଗି ହିଁ ବୋଲିକରି ସେ ବୁଠି ବୁଢ଼ୀ ଜଙ୍ଗଲକେ ଯାଇକରି ଯେନ ମା ଆବିର୍ଭାବ ହେଇଥିଲେ, ସେ ଯେନ୍ଠାନେ କି ମାଙ୍କର ବାସସ୍ଥାନ ଅଛି, ସେଇ ଗସ୍ତରେ ପୂଜାବିଧି କରିକରି ଗୋଟେ ବରୁଆର ଦିନ ମାକେ ନିମନ୍ତ୍ରଣ କରାହେସି। ଆଉ ମାଙ୍କୁ ନିମନ୍ତ୍ରଣ କରିକିରି ଏ ପାଟଣାଗଡ଼ର ମା ପାଟେଶ୍ୱରୀ ପୀଠକେ ଅଣା ହେସି। ଆଶ୍ୱିନ ମାସ ଶୁକ୍ଳ ପକ୍ଷ ନବମୀ ତିଥିରେ ମା ସେଦିନ ବାହାରସନ୍। ମା ମମତାମୟୀ, ମା କରୁଣାମୟୀ ସେଦିନ ବାହାରସନ୍। ଆଉ ସମସ୍ତଙ୍କୁ ବାହାରି କରି ସେହିଦିନ ସମସ୍ତଙ୍କର ହାରି ଗୁହାରି ଦୁଃଖ କଷ୍ଟ ସବର ଦୂର କରସନ୍, ସମସ୍ତଙ୍କୁ ଦର୍ଶନ ଦେସନ୍ ମା। ମା ସ୍ୱୟଂ ମା ଦୁର୍ଗା, ମା ବନଦୁର୍ଗା ଆସିକରି ସମସ୍ତଙ୍କୁ ହାରି ଗୁହାରି ଶୁଣସନ୍। ଯେହେତୁ ମା ସ୍ୱୟଂ ପାଟଣେଶ୍ୱରୀ ହଉଛନ୍ ମା ବନଦୁର୍ଗା, ତାଙ୍କର ପ୍ରତିରୂପ, ତାଙ୍କର ରୂପେ ନଗରର ଚାରିଦ୍ୱାର କିଲସନ୍। ଯେହେତୁ ଏଇ ପାଟଣାଗଡ଼ ବା ଏ ଗଡ଼ ଭିତର ଯେନ୍ଠାନେ କି ମାଙ୍କର ମନ୍ଦିର ଅଛି, ସେନ ଚାରିଟା ଦ୍ୱାର ଅଛି, ସେଇ ଚାରିଟି ଦ୍ୱାରକେ କିଲସନ୍ ମା ସେଇଦିନ ବାହାରି କରି। ଆର୍ ସବୁ ଦୁଃଖରୁ, ସବୁ ମହାମାରୀରୁ ଦୂର କରସନ୍ ମା କିଲି କରି। ତାଙ୍କର ଛତ୍ର ତଲେ ଢାପିକରି ସବୁ ଦୁଃଖ ବିପଦକେ ଦୂରେଇ ଦେସନ୍ ମା। ମା ହଉଛନ୍ ସ୍ୱୟଂ କଷ୍ଟ ନିବାରଣୀ ମା, ଦୁଃଖ ନାଶିନୀ ମା, ମମତାମୟୀ ମା, କରୁଣାମୟୀ ମା। ମାଙ୍କେ ଯେ ଶ୍ରଦ୍ଧା ଭକ୍ତିରେ ଡାକ୍ସି, ତାଙ୍କର ଦୁଃଖ ମା ଦୂର କରସନ୍। ତାଙ୍କୁ କେବେ ମା ନିରାଶ ନି କରନ୍, ଖାଲି ହାତେ କେବେ ତାଙ୍କୁ ମା ନି ପଠନ୍। ଆପଣମାନେ ଜାଣିଥୁନ୍, ମା ତାଙ୍କର ଭକ୍ତମାନଙ୍କର, ତାଙ୍କର ଛୁଆମାନଙ୍କର ସବୁ ଅର୍ଦଲି, ସବୁ ଭୁଲ ସହି ଦେସନ୍, କିନ୍ତୁ ମା କେବେ ଗର୍ବ ନିସନ୍। ମାଙ୍କର ସାମ୍ନାତି କେବେ ଗର୍ବ ନି କରିବେ। ମା ହଉଛନ୍ କରୁଣାମୟୀ ମା, ମମତାମୟୀ ମା। ଆର୍ ଝାରବଲ କହବାର ମାନେ ହଉଛି, ଯେହେତୁ ଆମେ ଜଙ୍ଗଲକେ ଝାର କହୁଛୁଁ, ଆର୍ ଆଗରୁ ରାଜାମାନଙ୍କର ସମୟାତି ଯାହାକେ ବର୍ତ୍ତମାନ ଆମେ ଯେନ୍ ବରୁଆ କହୁଛୁଁ, ଯେନ୍ ମଣିଷ ଦିହେଁ ମା ଆବିର୍ଭାବ ହଉଛନ୍, ହଉଛନ୍, ଆଉ ତାକେ ବଲି କୁହାଯାଉଥିଲା। ରାଜାମାନଙ୍କର ସମୟାତି ଆଉ ବଲି କହୁଥିଲେ ତାହାକେ। ସେଥିର୍ଲାଗି ବୋଲିକରି ଆମେ ଝାରରୁ ଗୋଟେ ବଲିର ଦିହେଁ ମାକେ ନିମନ୍ତ୍ରଣ କରି ଅଣା ହଉଥିଲା, ସେ ଯାତ୍ରାଟା କରାହଉଥିଲା, ସେଥିର୍ଲାଗି ବୋଲିକରି ଆମେ ଝାରବଲ କହୁଥିଲୁ। ତ ଏଇଟା ଥିଲା ବିଶେଷ କରି ଝାରବେଲ ବା ବଲ ଯାତ୍ରା ବିଷୟରେ। ତ ରହୁଛେଁ, ନମସ୍କାର।